ହୋ କାହ୍ନୁ, ଏ କାହ୍ନୁ। କାଣା ବାପା? ତୋର୍ ମା କାଇଁ ଗଲା? ସେ ମାଏଟ୍ ଲିପୁଛେ। ନୁହେଁ ସରେ, ତୋର୍ ମାର୍ ମାଏଟ୍ ଲିପା? ନୁହେଁ। କାଁ ହେଲା ଗୋ? ହେଁ? ହରେ, ଆଏଜ୍ ଦିଆଲି ଆଏ, କିଛି ଘରର୍ ଲାଗି ନାଇଁ ଆନୁ କେଁ? ଆନମା ଯେ ତୁମେ ଆନି ନାଇଁ ପାର, ମତେ କାଣା ଖୁଜୁଛ? ହରେ, କାଣା ଆନମି ଯେ ତ କହ। ଫେରି ଯଦି ମୁଇଁ କାଣା ଆନମି ବେଲେ ନେ କେଁ, ଇଟା ନାଇଁ ଆନଲ, ସେଟା ନାଇଁ ଆନଲ ବୋଲି ମୋର୍ ସାଙ୍ଗେ ଫେରି ଝଗଡ଼ା ଲାଗବୁ ତୁଇ। ମୁଇଁ ତୁମର୍ ସାଙ୍ଗେ ଯାଇଥିତି, ଆନିଥିତା ସାମାନ ଯେ, କାଁ କରବ କହ, ମୋର୍ କେତେ କାମ୍ ଅଛେ ଘରେ। ହେ ମହାପ୍ରଭୁ ମାନକୁ ନୁହେଁ ଧୁଏଁ, ସେ ପୂଜା ଖଟଲି ବି ନୁହେଁ ଧୁଏଁ, ବୁଝଲ? କାଣା ଆନବ? ହେଟା ତ ଜାନଲା କଥା ଏ। ହେ ସଲତା ଆନବ, ଜଡ଼ା ତେଲ୍ ଟିକେ ଆନବ ଦୀପ୍ ଜଲାବାର୍ ଲାଗି, ଆଉ ମିଠା ଟିକେ, ଆଉ ହେ ଫଲମୂଲ, ହେଲା ତ। ହେତ୍କି? ହଁ। ବାପା, ମୋର୍ ଲାଗି ଫୁଟକା ଆନିଦେବ। ଫୁଟକା ଫୁଟାବୁ, ଏଁ? ଫୁଟକା ଫୁଟାବୁ? ଆରେ ତୋର୍ ଲାଗି ସାବଲେଣି ଆନିଦେମି, ଆର୍ ବନ୍ଧୁକ ଗୁଟେ ଆନିଦେମି, ଆର୍ ରିଲ୍ ଫୁଟକା ଆନିଦେମି, ବୁଝଲୁ? ଫୁଟଉଥିବୁ। ହଁ, ଛୁଆ ହେଇଛେ କିନି, ହେଁ? ତାର୍ ସାଙ୍ଗଟା ମାନେ ଫୁଟକା ଫୁଟଉଥିବେ, ତାର୍ ଫୁଟକା କାଁ କାଁ ଫୁଟକା, ଆର୍ ଇ ଯେ ସାବଲେଣି। ତମକୁ କେନ୍ତା ନାଇଁ ଲାଗୁ ଗୋ? ଯ ଆନିଦେବ, ଯ ଫୁଟକା ଆନିଦେବ ତାର୍ ଲାଗି। ଆରେ, ତୁଇ ତାର୍ ମା ଆଉ କି ତାର୍ ଶତ୍ରୁ ଆଉ, ପହେଲା କହ ତ? କାଁ ହେଲା ଯେ? ଇ କାଣା ବଡ଼ଟେ ହେଇଛେ? ଏଁ? ଇ ବଡ଼ଟେ ହେଇଛେ କାଏଁ ଯେ ଫୁଟକା ଫୁଟାବା? ଛୁଆ ହେଇଛେ ନାଇଁ ତ? ଇ ବଡ଼ ହେଲାନ ବେଲେ ଇ ତାର୍ ଲାଗି ଟୁକେଲ ଟୁକଲା ଖଞ୍ଜୁ ସିନେ, ହବ? ତୁଇ ଫୁଟକା ଫୁଟେଇ ପାରବୁ? ହଁ। ଠିକ୍ ଅଛେ ସିନେ। ଇ ତାର୍ ଲାଗି ନା କେଁ ଟୁକେଲ ଟୁକଲା ଗୁଟେ ଦେଖିକରି ଆନମି, ବୁଝଲୁ? ହଁ, ହେନ୍ତା ବେଲେ ଇ ପଡ଼ା ସାରାର ଛୁଆମାନେ ବିହା ନାଇଁ ହେତେ ନ? ହେଁ? ଏତେ ହିନମାନ କରୁଛ ଇ ଛୁଆକେ, କାଣା କଲା ଗୋ ତମକୁ? ଇ ସମସ୍ତେ ଫୁଟଉଥିଲେ ଡୁକ୍ ଡୁକ୍ ଦେଖୁଥିଲା କାଇଁ? ତୁଇ ବି କେନ୍ତା ମାଇଝିଟେ ନେ କେଁ? ତୁଇ ତୋର ଇ ଛୁଆକେ ତୋର ମୁଡ଼େ ଚଢ଼ିଛୁ, ବୁଝଲୁ? ନାହେଲେ ଇ ଛୁଆ ବାର ସାମନା ଥି ଏନ୍ତା କହିଦେତା କାଏଁ ରେ? ତୁମର ଲେଖେନ୍ ତ ଆଏ ଗୋ, ତୁମେ ଯେନ୍ତା ତୁମର ଛୁଆ ବି ହେନ୍ତା। ଆର୍ ମତେ କାଣା ଦୋଷ ଦଉଛ? ତୁମେ ଯେନ୍ତା ଅବସ୍ଥା ହିନମନିଆ ଲେଖେନ୍ଟା, ଇ ବି ହେନ୍ତା ଅବସ୍ଥା ହିନମନିଆ ଲେଖେନ୍ଟା। ହଁ, ଆର୍ ମତେ ଦୋଷ ଦଉଛନ୍। ମୋର୍ କଥା ଶୁନଲେ ତୋର ମଥା ଜଲି ଯାଉଛେ, ବୁଝଲୁ କେଁ? ହେଁ? ଏ ବାବୁ ଚାଲ୍, ଯେତେ ବଡ଼ବୁ ନେ କେଁ ହେତ୍କି ତୋତେ ଫୁଟକା ଘିନି ଦେମି, ବୁଝଲୁ? ଇ ତୋର ମାର୍ ମୁଡ଼େ ଗୁଟେ ଫୁଟେଇ ଦେବୁ। ଯେତେ ବେଲା ଚପର ଚପର କଲନ ଯେ କିନି, ହେମାନେ ଘିନି କରି ତ ପୁରା ଆସି ସାରିଥିତନ ତୁମେ, ବୁଝଲ ତ? ନେଇକରି ଯାଅ ତାକେ ସାଙ୍ଗେ, ଯା। ଏ ଆ, ଆ ବସ୍। ଆ ବୋ, ଆ ବସ୍। ଯା। ବସ୍, ବସ୍, ବସ୍। ବଡ଼ ହେଲୁ ନ କାଏଁ ଯେ, ତୁଇ ତ ଆରାମ ସେ ଚଲେଇ ଜାନବୁ ଗାଡ଼ି। ହୋ ଗୋ, ଏ ଶୁନ ତ। କହ। ମୋର୍ ଲାଗି ଫେସ୍ ପାଉଡର ଆଉ ସେ କାଣା କା କ୍ରିମ୍ ଆନିଦେବ, ସରିଗଲାନ। ହେଟା ବି ପୂଜା ଥି ଲାଗ୍ବା କେଁ, ଏଁ? ଛି ରେ ମୁରୁଖ, ମୋର୍ ସରିଗଲାନ ଯେ କିନି ମାଖମି, ବୁଝଲ ତ? ମୁଇଁ ସଜେ ସୁଜା ନାଇଁ ହୁଏ କେଁ? ଆରେ ଇହାଚିନି କେନ୍ତା କନିଆ କହୁଥିଲୁ, ତୋର୍ ବୁଆ ଯେନ୍ତାଟା ତୁଇ ହେନ୍ତାଟା, ତାର୍ ପୁଅ ଯେନ୍ତାଟା, ଇ ତାର୍ ବୁଆ ହେନ୍ତାଟା ବୋଲୁଥିଲୁ, ଖାଲି ନିଜେ ଖାଲି ସଜେଇ ଧଜେଇ ହେବୁ, ଆଉ ଆମକୁ ହିନମନିଆ ବୋଲବୁ। ହଁ, ହଁ, ହେଲାନ, ଯ। ଦେଖିଲେ ତ ରୁଚେ ନାଇଁ, କେତେ କଥା କହେସନ୍, ଯ, ଯ, ଯ। ହଁ। କେନ୍ତା ମାନୁଛୁ ଦିୱାଲୀ, ଆରେ ମୋର ବୁଝା ଗୁରି। ଆରେ, ବାବୁ କାହିଁ ଗଲା? ତୁମର ବାବୁର କଥା ନାଇଁ କହ ମତେ, ବୁଝଲ ତ? ଯାଇଛେ ତାର ସାଙ୍ଗମାନଙ୍କର ସାଙ୍ଗେ ଖେଲି। ତୁଇ କେନ୍ତା ମାଇଝିଟି ରେ, ହେ ଛୁଆକେ ଛାଡ଼ି ଦଉଛୁ ଯେ, ହେ ତାର ଆଁଖ୍ କାନ୍ଟେ ଯଦି ଫୁଟି ଗଲେ କି କାଁ କାଣା ହେଇଗଲେ, ହେ ଫୁଟକା ଫୁଟକି ଫୁଟି ଗଲେ ତୁଇ ଭରବୁ କାଏଁ କହ ତ? ଯେ କାଁ ହେଲା? ଖେଲି ତ ଯାଇଛେ, ହେଁ? ଇହାଦେ ଦିନ ଏନ୍ତା କଥା ଲାଗବାର ଜରୁରୀ ଆଏ କେଁ? ହେଁ? କେନ୍ତା ଅଶୁଭ କଥା ଲାଗୁଛ ଦେଖ ତ। ଆରେ, ଦିଆଲି ଦିନେ କିଏ ଯଦି ଲେଛେ ଲୁଛା କରି ଦିହିକେ ଫିକି ଦେବା, ହେଟା କାହାର ଅଦନା ସେବା କହ ତ? ହେ କଥା କହୁଛେ କି ମୁଇଁ କେନ୍ଟା କହୁଛେ? ଯେ ମୁଇଁ ସେଠି କାଣା କରମି ଗୋ? ତାର ଖେଲବାର ମନ ଲାଗଲା ଗଲା। ହଁ ଯେ ଛାଡ଼, ଚାଲ ଆମେ ଝିରଝିରି ଜଲାମା। ବାକି ଫୁଟକା ମାନେ ତୋର ପୁଅକେ ଦେଇ ଦେଇଛୁ ସବୁ? ନାଇଁ ଗୋ, ଖାଲି ତାଲ ଫୁଟକା ନେଇଛେ, ହେଟା ସବୁ ଘରେ ଅଛେ, ବଡ଼ ବଡ଼ ଫୁଟକା ମାନେ। ହେନ୍ତା ତ? ହଁ। ହଁ, ଠିକ୍ ଅଛେ, ଚାଲ୍ ଜଲାମା ଚାଲ୍। ଚାଲ। କେନ୍ତା ମାନୁଛୁ ଦିୱାଲୀ, ଆରେ ମୋର ବୁଝା ଗୁରି। ଫୁଟେଇ ଦେଲୁ ଢୋ ଢୋ ଢୋ, ମାରି ଦେଲୁ, ଫୁଟେଇ ଦେଲୁ ତାଲ ଫୁଟକାରେ, ମୁଇଁ ଗଲି ଛିଛିରି। ଆନ ଜଲଦି ଜଲଦି ଫଟାମା। ମୁଇଁ ତ ଇଟା କୁପି ଫଟାମି। ମୁଇଁ ବି ପହଲା କୁପି ଫଟାମି, ପଛେ କାହେ ବମ୍ ଫଟାମା, ହେଲା? ଠିକ୍ ଅଛେ। ହଗୋ। ହେଁ? ଇଟା କାଁ ହେଲା ଯେ ରକେଟ୍ କାଁଜେ ଛାଡୁଛ ତୁମେ? ରହ ନ ରେ, ଇଟା ଚନ୍ଦ୍ରଯାନ 4 ଏ। ହଗୋ, ହାଡ଼େ କାଣା ଦେଖୁଛ? ଆମରଟା ଜଲ, ମାଚିସ୍ ମାର ଜଲଦି। ନାଇଁ ରେ, ହେମାନଙ୍କରଟା କେଡ଼େ କେଡ଼େଟା କେନ୍ତା କିନ୍ଦରୁଛେ ଦେଖ ନ। ଛି ରେ ମା, ଆମରଟା ଜଲ, ମାଚିସ୍ ମାର ଜଲଦି। କେନ୍ତା ମାନୁଛୁ ଦିୱାଲୀ, ଆରେ ମୋର ବୁଝା ଗୁରି। ଫୁଟେଇ ଦେଲୁ ଢୋ ଢୋ ଢୋ, ମାରି ଦେଲୁ, ଫୁଟେଇ ଦେଲୁ ତାଲ ଫୁଟକାରେ। କରିଛି ଚିରି। ମାରିଦେଲୁ ଆଲୁ ବମରେ, ଛାତି ଗଲା ବିଜୁରି। ହେଲା। ଠିକ୍ ଅଛି, ଠିକ୍ ଅଛି। ଆସ ରେ। ଆରେ ଗରିବ ଦୁଖୀ ମାନେ, ଆମର୍ ବାଟ୍ ଦୁଆରେ ଯଦି ତୁମେ ଝିରଝିରି କରିକିରି ପକେଇଦେବ ବେଲେ, ଆମର୍ ଗୋଡ଼ କାଣା କଢ଼ା ନାଇଁ ଯେ ଆମର୍ ବାଟ୍ ଦୁଆରକେ ଖେଲି ଆଇଛ? ଉଠ ଗୋ ଧାଙ୍ଗରି ଅଲଗେ ବସ୍, ତୋର୍ ମଲି ଫୁଲେ ନାଇନ ରସ୍। ଇଟା କାହାକେ କହି ଆଉଛୁ ରେ? ହେଁ? ସଖାଲ ପାଇଲେ ମୁଇଁ ବନ୍ଢଉଛେଁ, ମୁଇଁ ଛେରା ଦଉଛେଁ, ହେଁ? ଆର୍ ତୋର୍ ରାସ୍ତା ଇଟା ଏ। ବେଶୀ ଗୁଟେ ଆଇଛେ କହି। Oh, hello, what do you mean, huh? You cheap peoples, ହେଁ? ଇ ଭିକାରୀ ମାନେ କାଣା କହୁଛନ୍ ଭାବି ଆମକୁ? ଇ କହୁଛେ କି ଆମର୍ ବାଟ୍ ଦୁଆର ବନ୍ଢଉଛେ ଆଉ ଛେରା ଦଉଛେ ବୋଲିକିରି। ହେଟା ତୁଇ ବହୁତ ବଡ଼ କାମ କରି ଦଉଛୁ ଭାବୁଥିବୁ ତୋର୍ ମନେ ମନେ। ହେଟା ତୋର୍ କମ୍ ଏ ରେ, ତୁଇ କରବୁ, ହଁ। ହଗୋ ବହୁ, ଆମେ ଗରିବ ଆଉଁ ବୋଲି ଆମର୍ କାଣା ଇଜ୍ଜତ ନାଇନ? ଆମକୁ କାଣା ଭାବସ ଗୋ? ଏଁ? କାଣା ଭାବସି ବେଲେ? ତମେ ଫେରି ଦିବାଲି ଦିନ ଫେରି ତୁମେ ଫଟକା ଖେଲବ, ହେଁ? ଇ ଝିରଝିରି ସାଙ୍ଗେ। ଆମର୍ ପାଖେ ଦେଖବ ଚାଲ, କେତେ କେତେ ଫଟକା ଅଛି। ଫଟକାର ତ ଦୁକାନ ଅଛି, ପୁରା ଦୁକାନ। ଇ ଝିରଝିରି ଥି ଆମେ ଖେଲମୁ? ଆମର୍ ପାଖେ ତ ଟାଇଗର ବମ୍ ଅଛେ, ଆଲୁ ବମ୍ ଅଛେ, ପିଆଜ ବମ୍ ଅଛେ, ଆଉ ହଁ, ଟମାଟର ବମ୍ ବି ଅଛେ, ମିର୍ଚା ବମ୍ ଅଛେ, ଲେସୁନ ବମ୍ ଅଛେ, ମାରି ଦେମୁ ଯେ ପୁରା ଫୁଟି ଯିବୁ। ହଁ, ଠିକ୍ କରିଛୁ। ରଖିତା ହେଟା ଯେ କିନି, ସବୁକେ ଚିଟକି କରି ହେ ଟମାଟର, ଲେସୁନ ଆର୍ ମିର୍ଚା ବଏଲୁ, ହେଟାକେ ଚିଟକି କରି ଖାଇବୁ। ମୁଇଁ ନୁନ୍ ଟିକେ ଦେଇଦେମି ତତେ, ବୁଝଲୁ ତ? ତୁଇ କାଣା ବା ଚୁପଚାପ ହେଇକି ଦେଖୁଛୁ? ମୋର୍ ବହୁକେ ଏତେ ବେଲେ କଥା କଥା ଶୁନେଇ ଦେଲେନ, ଏମାନଙ୍କୁ କିଛି ନାଇଁ କହିପାର ତୁଇ? ତୋର୍ ବହୁ ତ ଦେଖୁଛୁ କଥା ଥି ବମ୍ ଫୁଟୁଛେ, ମୁଇଁ କାଣା କହେମି ହୋ? ହବୋ ଦାଦା, ଇ ମୋର୍ ବହୁ ଘରକୁ ସମଲା, ବୁଝଲୁ, ଯେନ୍ତା ଇ ଫୁଟକା ଲେଖେନ୍ ହଉଛନ୍ କିନି, କେତେବେଲେ ଫୁଟି ଯିବେ ଜାନି ନାଇଁ ପାରନ୍। ଖୋରେ, ମତେ ବମ୍ ଥି ପରେ ଫଟେଇ ଦଉଛେ। ତୁଇ ମତେ ନାଇଁ ଚିହ୍ନି, ମୋର୍ ନାଁ ହଉଛେ ରୁନା। ତତେ ଲଗେଇଦେମି ପୁରା ଚୁନା। କାଣା କହିଲୁ, କାଣା କହିଲୁ? ମୋର୍ ଘଇତାକେ ତୁଇ ଚୁନା ଲଗାବୁ, ହେଁ? ମୋର୍ ନାଁ ହେଉଛେ ମିଲି, ଆର୍ ତତେ ଦେମି ଖିଆଡ଼େ ଖିଆଡ଼େ ଗିଲି, ବୁଝଲୁ? ହେନ୍ତି ମୋର୍ ଭାବିକେ ତୁଇ ଗିଲି ଦେବୁ? ମୋର୍ ନାଁ ହଉଛେ ନିମୁ। ତୋର୍ ଘରକେ ସଭେ ମିଶିକିରି ଫଟକା ଫଟେଇ ଯିମୁ। ଆମର୍ ଘରକେ ଯାଇକରି ପରେ ବମ୍ ଫୁଟାବା? ତୁଇ କାଣା ଆମର୍ ଘରକେ ଯାଇକରି ବମ୍ ଫୁଟାବୁ ରେ ଚାଟି? ଆମେ ଆର୍ କି ବମ୍ ଆନିଛୁ ଯେ କିନି ତୋର୍ ଘର୍ ଫୁଟି ଯିବା, ବୁଝଲୁ ତ? ହବୋ, ହଁ। ଯ ତ ଆମର୍ ସେ ବଡ଼ ବମ୍ ଟା ଆନବ। ଆମକୁ ପରେ ବମ୍ ଫୁଟାବା। ଫୁଟାମା ହେଡ଼କିଟା? ହଁ। ମତେ ଡର ଲାଗୁଛେ ଯେ ରେ। ଆନବ ଯ, ତାର୍ ଘର୍ ଫୁଟାମା ଆମେ, ବେଶୀ ପୁରା ଫଟଫଟ କରୁଛେ, ଯ। ର, ଆନୁଛେଁ ର। ଇ ତାକର୍ ପାଖେ ଫେର୍ ବଡ଼ ବମ୍ ଅଛେ। ଆମର୍ ଘର୍ ଫଟାବେ। ଦେଖ। ଏ ନିମୁ, କେଡ଼େ ବମ୍ ଦେଖ ରେ, ମୁଇଁ ତ ମୋର୍ ଜୀବନରେ ଏଡ଼କି ବମ୍ ନାଇଁ ଦେଖିଥି ରେ ବୁଆ। Bomb blasting, heart touching. କେନ୍ତା ମାନୁଛୁ ଦିୱାଲୀ, ଆରେ ମୋର ବୁଝା ଗୁରି, ଫୁଟେଇ ଦେଲୁ। ଏ ବାବୁ, ଏ ବାବୁ, ବୁଆ ମା, ଏ ବୁଆ, ମୋର୍ ଜୀବନ ପଲେଇ ଯିବା ରେ। କନିଆ, ତୋର୍ ଲାଗି ସବୁ ଏନ୍ତା ହେଇଛେ, ବୁଝଲୁ? ବାବୁ, ଇ ଯେନ୍ ଫୁଟକା ଫୁଟକି ଆଙ୍ଗ ନାଇଁ ଫୁଟଲା କାଏଁ? ଇ ଫୁଟକା ଫୁଟାଲେ ଦିଆଲି ବୋଲି ଭାବୁଛ ତୁମେ ବୋ? ଛୁଆଟା ରଷ୍ଟି କଲା ଯେ ନି ଆଏଲ। ଦିଆଲିଟା କାଁ କରି ହେସି ଯେ ଜାନିଛ ରେ ମା ମାନେ? ହେଁ? ଜାନିଛ? ନାଇଁ ଜାନି। ଆରେ ଆଜିର୍ ଦିନେ ଦଶରା ବେଲେ କାଣା ହେଲା? ରାବଣ ପୁଡ଼ି ହେଲା। ଦଶରା ଦଶମୀ ଦିନ, ହଁ। ହେଦିନେ ରାବଣ ମଲା। ରାମ ମହାପୁରୁ ଆଜିର୍ ଦିନେ, ଇ ଦିଆଲି ଦିନେ ଅଯୋଧ୍ୟାକେ ଆସିଥିଲେ, ହେଥିର୍ ଲାଗି ଉତ୍ସବ ହେଇକରି ଦୀପ ଜାଲିକରି ସ୍ୱାଗତ କରିଥିଲେ। ହଁ। ଆର୍ ତମେ ଫୁଟକା ଫୁଟାବ ଏଇଟା, ହେଁ? ଫୁଟକା ଫୁଟ, ଆରେ ଦେଖିକରି ଫୁଟାବ। ଗୁଟେ ଆଁଖ୍ ଅଛେ ଏଠି ଦେଖ, ଆର ଆଁଖଟା ମଚିଗଲା ବୋଲି କେନ, ଇଟା ଯଦି ନାଇଁ ଦିଶଲା ବୋଲେ ସବୁଦିନ ଲାଗି ଅପାଙ୍ଗୁ କେନ, କିଏ ଅବସ୍ଥା ପାଏବା? ଆମେ ସମସ୍ତେ ଅବସ୍ଥା ପାଏମା ନାଇଁ ତାର୍ ଲାଗି। ହେ ଯେ ରାମ ମହାପୁରୁ ଯେନ୍ ଆଇଲେ ଯେନ୍ ତାକର୍ ଘରକେ, ହେତେବେଲେ ହେମାନେ ବି ତ ଫୁଟକା ଫୁଟେଇଥିବେ। ଇ ଦିଆଲି ବେଲକେ ଫୁଟକା ଫୁଟକି ଆର୍ ଫୁଟା ଫୁଟି ନାଇଁ କରି କରି ଇ ଦୀପ ଦୂପା ଜାଲି କରି ମିଠା ମୁଠି ବାଣ୍ଟି କରି ପାଲନ କରବାର କଥା। ଦେଖଲୁ କେଡ଼େ ଅଲହନଟେ ହେଲା କି? ଯେ ଗୋ ବାପା, ଆଜିକାଲି ଡେଟ୍ ଥି କିଏ ମାନୁଛେ ଏଟା ସବୁ କହ ତ? କେହି ନାଇଁ ମାନବାର୍, ମାନୁଛେଁ ମୁଇଁ। ଆରେ ମା, ଆମେ ଝନେ ଝନେ କରି ମାନମା ବେଲେ, ଗୁଟେ ଗୁଟେ ଘର୍ କରି ଇ ସବୁ ଜିନିଷ୍ କେ ପାଲନ କରମା ବେଲେ କେନ ହେବା? ଆଜ୍ ଆମେ ନାଇଁ ଫୁଟାଲା, ଆମର୍ ଦେଖା ସୁଖା ଆଉ ଦୁଇ ଜଣ ମାନବେ, ଗାଁ ସାରା ମାନବେ। ଆରେ ଇ ଫୁଟକା ଫୁଟାବାର ଦ୍ୱାରା ଜାନିଛୁ କେଁ, ଆମର୍ ଯେନ୍ କୁହୁଲା ନାଇଁ ହଉଛେ, ଇ କୁହୁଲାଟା ବି ଆମର୍ ବାୟୁମଣ୍ଡଲ କେ ଖରାପ କରୁଛେ, ଏଟା ବି ଆମର୍ ଦେହର୍ ଲାଗି ଖରାପ ଏ। ଦୀପ ଜାଲଲେ ଘି ଦେଇକରି କି ତେଲ୍ ଦେଇକରି ହେଟା ଆମର୍ ବାୟୁମଣ୍ଡଲ ଲାଗି ଭଲ୍, ଆର୍ ଇ ଫୁଟକାର ଯେନ୍ ନାଇଁ ହଉଛେ କୁହୁଲାଟା, ଇଟା ଖରାପ ଏ। ହେନ୍ତେ ତ ଇଟା ଫୁଟକା ଫୁଟକି ଆଁଖ୍ ଫୁଟଲା, ହେ ଯେନ୍ କୁହୁଲା ନାଇଁ ହେସି, ହେତି ବି ଆଁଖ୍, କାନ୍, ନାକ୍ ଆମର୍ ହେତି ବି ଖରାପ ହେସି। ହେଟା ପ୍ରଦୂଷଣ ଏ, ହେଟାକେ ମାନବାର୍ କେ ପଡ଼ବା। ଆମେ ମାନମା ବେଲେ ଧୀରେ ଧୀରେ କରି ସଭେ ମାନବେ। ଠିକ୍ ଅଛେ ସେନେ ବାପା, ଆର ବର୍ଷୁ ଆମେ ବି ଫୁଟକା ଫୁଟକି ନାଇଁ ଫୁଟାଉ, ଖାଲି ଦୀପ୍ ଜାଲମୁ ହେଲା। ଆର୍ ଆମର୍ ଦେଖା ସୁଖା ଯଦି ବାକି ଲୋକ୍ ଯଦି ତ ମାନେ ଦୀପ୍ ଜଲାବେ ବେଲେ ହେଟା ଭଲ୍ କଥା, ଆମର୍ ତ ବିକ୍ରି ହେବା ନା ଦୀପ୍ଟା। ଆର ଥର ଯଦି ତୁଇ ଫୁଟକାର କଥା ପକେଇଥିବୁ କିନି, ତୋତେ ପୁରା ତାଲ୍ ଫୁଟକା ଫୁଟାଲା ଲେଖେନ୍ ଫୁଟେଇ ଦେମି। ହେଁ? ଫୁଟେଇ ଦେଲୁ ତାଲ୍ ଫୁଟକା ରେ, ମୁଇଁ କରିଛି ଚିରି।